ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ଆଉ ଗୁଟେ ନୂଆ ଭିଡିଓ ନେଇକରି ଆସୁଛେଁ, ଯେନ୍ଟାକି ଆପଣମାନକେ ଭଲ୍ ଲାଗ୍ବା। ଆଉ ପ୍ଲିଜ୍ ମୋର୍ ଭିଡିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର ବି କରିଦେବେ। ଆଉ ଚାલો ଷ୍ଟାର୍ଟ କର୍ମା ମୋର୍ ଭିଡିଓ। କାଏଲ୍ ଉପର୍ ବେଲା ସନ୍ଧ୍ୟା ବେଲେ ପାଏନ୍ ଧୁକା ହେଇଥିଲା, ଆଉ ଦେଖୁନ୍ କେନ୍ତା ଆମ୍ ଗିରାକେ ଝଡ଼େଇ ଦେଇଛେ। ପ୍ରାୟ ଆମ୍ ତ ହଣେଇକରି ନେଇଯାଇଛନ୍, ଆଉ ଗଛେ ବି ବହୁତ କମ୍ ନ ଆମ୍ ଅଛେ, ଅନ୍ଧାର ଦିଶୁଛେ ଇଆଡ଼େ। ଇଆଡ଼େ ଦେଖୁନ୍, ଝଡ଼ି ଯାଇଛେ ସବୁ ଆମ୍ ଗିରା ଧୁକାରେ। ଆଉ ଗୁଟେ ଗୁଟେ ଅଛେ ବହୁତ, ମାନେ ଗୁଟେ କଲେ ଅଛେ ଏନ୍ତା ଯେ ମାନେ ବହୁତ ଟିକେ ଝଡ଼ିଗଲା। ଆଉ ଆମ୍ ପାଚଲାନ ଆମର୍ ଆଡ଼େ, ଦେ ଆମ୍ ଦେ। ପାଚଲା ଆମ୍ ହଣେଇଛେ ମୋର୍ ଭାଇ, ଇଟା କଞ୍ଚା ଆମ୍ ଏ। ଆମର୍ ଆଡ଼େ ଆମ୍ ପାଚିଗଲାନ। ପାଚଲା ଆମ୍। କେତେଟା ଆମ୍ ଗଛ୍ ଅଛେ ଦେଖୁନ୍, ଟିକେ ଅନ୍ଧାର ଦିଶୁଛେ ସନ୍ଧ୍ୟା ବେଲେ ତ। ଆଉ ଏଟା ବାରି ଅଛେ, ବାରି ଦେଖ, ଛୁଟ ଛୁଟ ଟମାଟର, ଖରା ଦିନର ଟମାଟର ଛୁଟ ଛୁଟଟା। ଆଉ ମିର୍ଚା ଗଛ୍ ଦେଖୁନ୍, ଛୁଟ ମିର୍ଚା ହେଇଛେ। ଆଉ ଇଟା କାଁ ଗଛ୍ ଯେ କହିପାରବେ ହେଲେ କହବେ, କମେଣ୍ଟରେ ଜଣାବେ ଇଟା କାଁ ଗଛ୍ ଯେ, ଇତାର୍ ନାଁ କାଏଁ ନା? ଆଉ ଅଛେ ଝୁନଗା ଅଛେ, ଝୁନଗା, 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 ଝୁନଗା ଫଲିଛେ କି? ଝୁନଗା ନାଇଁ ଫଲନି। ଝୁନଗା ଫଲିଥିଲେ ଖାଇତି। କଚା ଝୁନଗା ସୁଆଦ୍ ଲାଗ୍ସି। ଝୁନଗା ନାଇଁ ନ। ହଁ। ଟମାଟରଟା ଖାଇଲି, ଭଲ୍ ଲାଗଲା। ଆଉ ଗୁଟେ ଟମାଟର ଖାଇମା। ଆଚ୍ଛା। ଟମାଟରଟା ଖାଉଛେ। ଖଟା ଅଛି। ଆପଣମାନକୁ ନା ଗୁଟେ ମଜାଦାର ଦେଖାବି। ଦେଖୁନ୍ ସେ ଉପରକେ, ପାଏନ୍ ଟାଙ୍କି ଉପରକେ ଦେଖୁନ୍, କଲା କଲାଟା। ଏତେ ଖାସ୍ ନି ଦିଶବାର୍ ଇଆଡ଼ୁ। ରହୁନ୍, ମୁଇଁ ଯାଉଛେଁ ସିଆଡ଼ୁ ଦେଖାବି। କାଲିର୍ ପାଏନ୍ ବର୍ଷା ଦେଖୁନ୍ ଭିଜି ଯାଇଛେ ନୁହା ସୁଖେ। କାଲି ଏତେବେଲେ 4-5 ବଜେ ଠାନ୍କେ ବର୍ଷା ହେଇଥାଏ, ଏଖେନ୍ ଯାକ ଦେଖୁନ୍ କାଦୁଅ ଅଛେ, ଭିଜି ଯାଇଛେ। ଏଖେନ୍ ଇଆଡ଼ୁ ଭଲ୍ ଦିଶବା। ହଁ, ସେ ପାଏନ୍ ଟାଙ୍କିକେ ଅସରନ୍ ଦେଖବେ, ସେନେ କଲା କଲା ଦିଶୁଛେ, ସେଟା କାଣା ଜାନିଛନ୍? ସେଟା ହଉଛେ ମହୁମାଛି ଘରା। ଆଉ ଇ ତାକର୍ ମଜାଦାର କଥାଟା କାଣା କି, ଏମାନେ ଯେନେ ପିଆ ଖିଆ କରୁଥିସନ୍, ମଦୁଆ ଲୋକମାନକେ ଗୋଡ଼େଇ ଗୋଡ଼େଇ ଚାପସନ୍ କି ଏନ୍ତା ତାଙ୍କେ ଯିଏ ଛେଡ଼ଛାଡ଼ କରସି ସେମାନକେ ଚାପସନ୍, ନାଇହେଲେ ଆମେ ଗିରା ଅଛୁଁ ଏଠାନେ ଦେଖୁନ୍, ଆମକେ ଗିରାକେ ନି ଲାଗନ୍। ଦେଖୁନ୍, ଆମ୍ ବି ଦେଖୁନ୍ କେତେ ଦୂର। ମୋର୍ ମୋବାଇଲଟା ଆକ୍ଚୁଆଲି ଭଲ୍ ଲାଇଟିଂ ନି ଦିଶେ, ସେଥିର୍ ଲାଗି ତ କହୁଛେଁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରଲେ ମୁଇଁ ଭଲ୍ ମୋବାଇଲଟା ଘିନବି, ଭଲ୍ କ୍ୟାମେରା ଥିବା, ସେଥିରେ ମୁଇଁ ଭଲ୍ ଭଲ୍ ଭିଡିଓ ଆପଣମାନଙ୍କୁ ଦେଖେଇ ପାରବି। ଆମର୍ ଘରେ ଦେଖ କେତେ ଆମ୍ ସୁଖାଲା ହେଇଛେ। ଇଟା। କାଣା ଆନିଛ ଗୋ? କାଣା ଆନିଛ? ଇଟା କାଲିର୍ ଆମ୍ ଏ, ଛାଁଚିକିରି ସୁଖାଲା ହେଇଛେ। ଏନ୍ତା ଅଛେ ବୋଲତେ। ଆମର ହେନେ ଅଛେ, ମୁଇଁ ନୁହେଁ। ଇଦି, ଇଦି, ଇଦି ଆସ, ଇଦି, ଇଦି ଆସ। ଇଆଡ଼େ, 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 ଇଆଡ଼େ। ହଁ, ହଁ। ହଁ, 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 ହଁ। ଆଜି ଅଣ୍ଡା ତରକାରୀ ହଉଛେ, ଆଉ ଅଣ୍ଡା ସିଝା ହଉଛେ, ଅଣ୍ଡା ଆଲୁ। ଧନିଆ ପତର୍ ନିନ। ଭର୍ତ୍ତି ଟିକେ ନାଇଁ ଲାଗି, ଟିକେ କମ୍ ଲାଗି। ଫାଇନାଲି ରେଡି ହେଇଗଲା ଆମର୍ ଅଣ୍ଡା ଶାଗ୍। ଆଉ ଏଖେନ୍ ଆମେ ଖାଉଛୁଁ। ଏଟା ଆମର୍ ଖାଇବା ଗୋଟେ।